ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ, 5 ବାଜିଗଲାନ ହେଟା। ଆରୁ ନିନିର ସକାଳ ସ୍କୁଲ, ଆଜ୍ଞାଙ୍କର ବି ସକାଳ ସ୍କୁଲ ହେଇଗଲାନ। ଆର୍ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଏଇଟା ତ ବର୍ଷା ଟିକେ ଟିକେ ହଉଛେ ନା, ବଇଲେ ଖରା ମାସ୍ ଏନ୍ତା ନି ଲାଗବାର୍, ପୁରା ବଢ଼ିଆ ଲାଗୁଛେ। ବାହାରେ ବି ପୁରା ମସ୍ତ ଲାଗୁଛେ ପବନ ମାରିକରି। ଆର୍ ନିନି ଆର୍ ତାର୍ ଝିଅ ତ ପୁରା ପଟି କରି ଶୁଇଥିଲେ ଇମାନେ ପଙ୍ଖା ଲଗେଇକରି। ମଶା ମଶି କାଣାରେ ବଇଲେ ନେଇ ଚାବେ, ନେଇ ଚାବେ ବୋଲଛନ୍। ନିନି ତ ନେଇ ଉଠବାର୍ ତକ୍ ନେଇ, ତୁମ୍ କିଛି ନି। ଆର୍ ଉଠି ଦେଲା ବେଲେ ଯେନ୍ ରଡ଼ା ବବା, ଟିଫିନ୍ ବନା, ଏଇଟା କର, ସେଟା କର, କୁହନି କହନ ରେ ବା। ମୋର୍ ଝିର୍ କଥା ପୁରା ଯେନ୍ତା ରକମ୍ କରିଦେସିଛନ୍ ଯେ ପୁରା ନି ରାଗ ହଁ ବଏଲା ଲୋକ୍ ବି ରାଗ ହେଇଯିବେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଜି ବନାମି ମୁଇଁ ଚୁଡ଼ା ଉଖମା। ଏଟା ଚୁଡ଼ା ଉଖମା ନେମି ଗୋ ମା ବୋଲିଛେ। ଆରୁ ଯୋଉ କରିଦେମା, ସେ ନେବା ବି, ଖାଏବା ବି। ତାରପରେ କାମ୍ ଦାମ୍ ତ ଜାନିଛନ୍, ସକାଲ ବେଲି କେତେ କାମ୍ ଦାମ୍, ଘର ଦୁଆର ବନ୍ଧ, ତାରପରେ ଗଧା ପଧା କେତେ କାଣା। ଦିନେ ଦିନେ ତ ଏନ୍ତା ଯେ କଧରି କରି ଗାଧବାକେ ବି ଇଚ୍ଛା ନି ଲାଗେ, ଆର୍ ଦିନେ ଦିନେ ଗାଧେମି ଭଲିଆ ଲାଗ୍ସି। ଏଟା ତ ଥଣ୍ଡା ଲାଗୁଛେ ଫିର୍ ନା। ଠିକ୍ ଅଛେ, ଦେଖେଇ ଦଉଛେଁ କେନେ ଶୁଇଥିଲେ ସେମାନେ ଯେ। ଆଜ୍ଞା ବି ହେଟା ଉଠଲେ ନି, ଆର୍ ପଲଙ୍କନେ ଗଡୁଛନ୍ ତାର୍ ଟିକେ। ଗୁଡ୍ ମର୍ଣ୍ଣିଂ। ଓ ବାହୋ, ସାପ ଏନ୍ତା ନି ଉଠୁ କେଁ? ବାରିଆଡ଼େ ପୁରା ନେଚୁର, ବାରିଆଡ଼େ ବୋଲସି ନା, ବାହାରେ ପୁରା ଥଣ୍ଡା ଲାଗୁଛେ ବାହାରକେ ବାହାରି ଗଲେ, ନାଇଁ ବୋ? ଆମର୍ ବାରିଆଡ଼େ ନାଇଁ ମଲି ଫୁଲ୍ ପରେ ବହୁତ ଫୁଟିଛେ। ବେଲେ ଯେନ୍ତା ମୁଇଁ ଟିକେ ଆଉଛେଁ ଏଇଟା ଭିଡ଼ିଓ ଟିକେ କରମି ବୋଲିକିରି। ବାରିଆଡ଼େ ଆଇଲେ ଆର୍ ଟିକେ ଥଣ୍ଡା ଲାଗୁଛେ ରେ, ଭଲ ଲାଗୁଛେ ବାରିଆଡ଼େ। ଗାଧୁଆ ଘରର୍ ପଛଆଡ଼େ ଫୁଟିଛେ। ମଲି ତ। ଆଉ ନିମାନି କରି ତୁଲି ଦେସନ୍। ଓହୋ, ଏଇ ନାଇଁ, ବୁଟା ଭିତରେ ଏଇଟା ଫୁଟିଛେ। ତାର୍ କହଁର୍ ଗୁଟେ ଅଲଗା। ବହୁତଟେ ଥିଲା ଯେ କାଟିଦେଲୁନ। ଏଇ ବୁଟା ଭିତରେ ସାପ୍ ସୁପା ଥାରି କେନ୍ତା ମସ୍ତ। ପୁରା ବଢ଼ିଆ, ଏକ ନମ୍ବର। ଏଟା ତ କୁଲେର୍ ଶାଗ୍ ଗଛ୍ ନି ହେବାର୍ ତାହେଲେ ହେବା, ପତର୍ ମାନେ ଝଡୁଛେ। ଆର୍ ଏଟା ଗୁଟେ କାଟି ଦିଆ ହେଇଥିଲା ବେଲେ ପାଙ୍କଲିଛେ ଏଇଟା। ମନ୍ଦାର ଫୁଲ ବି କମ୍ ଫୁଟୁଛେ ନା। ସବୁ ଫୁଲିଛେ ଆମରଟା ବନେ ଗୁଡ଼ାରୁ। ଏଇଟା ସାବିତ୍ରୀକେ ତୁଲମା ବୋଲଛେ ବଡ଼ଟା। ବାକି ଛୋଟ୍ ଛୋଟ୍ ଏନ୍ତା ହେଇଛେ ଆରୁ। ଲେସିଙ୍ଗା ପତର୍ ନୁ ଏନିକେ ଚୁଡ଼ା ଉଖମା କରିଦେମା। ଏଟା ଆମର୍ ଲେସିଙ୍ଗା ଗଛ୍, ଏଟା, ଏଟା, ଏଟା। ଫିର୍ କେତେ ପଡୁଛେ, ଆଜି ତ କମ୍ ପଡିଛେ, ପୁରା ସେ ମହୁଲ ପଡଲା ଏନ୍ତା ପଡିଛେ। ବାକି ପବନ ପବନା କାଣା ହେଲେ ପୁରା କେତେ ଏନ୍ତା ପଡି ପଡି ଝଡି ଗଲାନ। କିଏ ଖାଉଛି ବୁଆ, ଏସିଡ୍ ଫେସିଡ୍ ଲାଗି। ମିର୍ଚା ଫିର୍ ଯୁଡ଼େ ତୁଲି ନେମା। ଆମର୍ ଗଛୁ କେତେ ଫଲିଛେ, ଆମେ ତ ପୁରା ମିର୍ଚା ନି କିଣବାର୍ ନ। ଇନର୍ଟା ଏଖା ତୁଲି ତୁଲି ଲଗଉଛୁ ଆର୍ ବାଟୁଛୁ ବି। ପାଚଲାଟାକେ ତୁଲି କରି ଶୁଖେଇ ଦେଇଥିବ ବେଲେ ମସଲାରେ ବି ବାଟି ହଉଛେ ନା। ବାଇଗନ୍ ଫିର୍ ପାଚି ଯାଇଛେ, କରାହେଇଛେ, ବାଇଗନ୍ ପାଚିଛେ। ଇଟା ଫିର୍ ଆଜ୍ଞାଙ୍କୁ ମୁଗଫୁଲି ଟିକେ ହିଟେଇ ଦିଅ ଗୋ ବଏଲି, କେନ୍ କାମ୍ କରବ ଇ ଲୋକ୍। ଫିର୍ ମୁଇଁ ଇଟା ଚୁଡ଼ା ଟିକେ ଯଉଛେଁ, ଟିକେ ସଫା କରିଦେମି, ଟିକେ ପାଛ୍ରି ପୁଛ୍ରା କରି ନିକେ। ସକାଲୁ ଭିଡ଼ିଓ କଲେ ମତେ ଭଏସ୍ ଓଭର୍ ଦେବାକେ ପଡ଼୍ସି, କାଏଁଥିର୍ ଲାଗି କି ମ୍ୟୁଜିକ୍ ସିଷ୍ଟମ୍‌ରେ ମହାମୃତ୍ୟୁଞ୍ଜୟ ମନ୍ତ୍ର, ତାପରେ ହନୁମାନ ଚାଲିସା ବାଜସି ଡେଲି କିନି। ପହେଲେ ହେଟା ମାନେ ବାଜୁଥିବା, ମ୍ୟୁଜିକ୍ ବାଜୁଥିବା ବେଲେ କପିରାଇଟ୍ ପକାସି ନା, ହେଥିର୍ ଲାଗି। ମୁଇଁ ଏଇଟା ଚୁଡ଼ା ଉପମା କରବାର୍ ଲାଗି ତେଲ୍, ଜିରା, ଲେସିଙ୍ଗିଆ ପତର୍ ଦେଇଦେନି ନ। ଏଇଟା ମୁଗଫୁଲି ଦେଇଦେମା। ତାର୍ ପରେ ମୁଗଫୁଲି ଫୁଟ୍ ଫାଟ୍, ଫୁଟ୍ ଫାଟ୍ ବଢ଼ିଆ ଫୁଟ୍ସି, ଆବାଜ୍ ହେସି ତେଲ୍ ଥି ପକାବ ବଏଲେ। ମୁଇଁ ମ୍ୟୁଟ୍ କରିଦେଇଛେଁ ନା, କେନ୍ତା କରି ଜାନିପାରବେ ଆପଣମାନେ, ନି ହେଲେ କେନ୍ତା ବଢ଼ିଆ ଶୁଭୁଥିଲା। ଆର୍ ତାପରେ ତ ଏଇଟା ମୁଗଫୁଲି ଟିକେ ହେଇଗଲେ ଚୁଡ଼ାକେ ଧୁଇ କରି ଦେଇଦେମା। ଏଇଟା ମୁଇଁ ଚୁଡ଼ାରେ ପାଏନ୍ ଦେଇଦେଲିନ, ଆରୁ ଧୁଇ ଦେଇକରି ତ ଏଛେନ୍ ଲଗାମା ଚିପି ଚିପି କରି। କେନ୍ ମାନେ କେନ୍ତା କରସନ୍ ମୁଇଁ ଜାନୁଛେଁ କି ନି କରି ଯେ ବତାବେ ବି ଟିକେ ଭିଡ଼ିଓକେ ଦେଖିକରି। ଅଲଗା ଲୋକମାନେ ଅଲଗା ଅଲଗା କରି ବି କରସନ୍। ମୋର୍ ମାନେ ହିଁ ଶୁଖା ଚୁଡ଼ାରେ ପାଏନ୍ ଝିଟି କରି ବି କରସି। ସେ ଇ ଟାଇମ୍‌ରେ ଗୋ ଯେନ୍ ଆମେ ଅଲୁଆ ନି ଧୋଉଥାଉଁ, ହେନ୍ତା ଟାଇମ୍‌ରେ ମଙ୍ଗଳବାର ନି ସରିଥିଲା ବେଲର୍ କଥା। ଇଟା ମୁଇଁ ଦେଇଦେନିନ ଚିନି, ନୁନ୍, ଇଟା ହଲ୍ଦି ଦଉଛେଁ। ଆର୍ ହଲ୍ଦି ଟିକେ ଦେବ, ଏଟା କମ୍ ଲାଗିଛେ, ପୁରା ସବୁ ଆଡ଼େ ମିକ୍ସ ହେଇଗଲା ବେଲେ ପରେ କେନ୍ତା ମସ୍ତ ଲାଗ୍ସି ଦେଖୁନ୍। ଇଟା ହଲ୍ଦି ପୁରା ଲାଗିଗଲା କି ଆର୍ ସେ ଲାଲ୍ଟା ନି, ମୁଗଫୁଲି ମଞ୍ଜି ଆରୁ ଶାଗୁଆଟା, ଲେସିଙ୍ଗା ପତର୍ ବେଲେ କେନ୍ତା ମସ୍ତ। ଏଟା ଫିର୍ ମୋର୍ ଚୁଡ଼ା ଉପମା ହେଇଗଲା ରେଡ଼ି। ଆରୁ ନିନି ବି ଖାଏବା, ନେବା ବି, ଆର୍ ବାବୁକେ ବି ଟିକେ ପଠେଇଦେମା। ଆଜ୍ଞା ଯିବେ ବୋଇଲେ ହେନ୍ତା ତ ସେ ଯଉଥିସନ୍ ନ କିନି, ତାହାକେ ବି ଟିଫିନ୍ ଟିକେ ଦେଇଦେମା, ନେଇଦେବେ ଖାଏବା ସକାଲୁ ହେଲେ, କାଣା କରବ ହେଲେ। ଚିକନ୍ ଜହ୍ନି ଭାଜ୍ମା ଆରୁ ନଲତା ଶାଗ୍ ରାନ୍ଧମା। ତାକର୍ ଫେଭରାଇଟ୍ ଶାଗ୍ ହଉଛେ ନଲତା ଶାଗ୍। ଫିର୍ ଆମୁଲର୍ ଲାଗି ଆମ୍ବ ଚଁଛା କଟା ଚାଲିଛେ। ଏଟା ଶାଗ୍ ତ ବାଛଲିନ, ଜହ୍ନି ଭାଜଲିନ କିନି। ଏଟା ଭେଣ୍ଡି ବୁଣା, ବେଗନ୍ ବୁଣା, ତୁନ୍ ଶାଗ୍ ତ ଏନ୍ତା ଏଇଟା। ଗୁଟି ମାଖନ୍। ନଲତା ଶାଗ୍, ଉଇଲ୍ ପାତଲଘଣ୍ଟା ଟିକେ ବି ଦଉଛେ। ଆଜିକା ନଲତା ଶାଗରେ ଧୁଇ ଧୁଆ କରି ରେଡ଼ି ଶାଗ୍। ଆଉ ଏଇଟା ଆମର୍ ଖାନା ପିନା ଟାଇମ୍ ହେଇଗଲାନ। ଏଇଟା ଆମର୍ ଖାନା ପିନା ଟାଇମ୍ ହେଇଗଲାନ। କେତେ ଟାଇମ୍ ହେଇଛେ ରେ ନିନି? ଆଇସ୍ ଟିକେ ଦେଇ ଦେଇଛେ ମୋର୍ ଗୁଡ଼େ, ଏଇଟା ଫ୍ରିଜରଟା ବାହାର କରିକିରି। ଏଇଟା ତ ଆମର୍ ହେଇଛେ କାଣା କା ଶାଗ୍, ଜହ୍ନି ଭଜା ଆର୍ କଦଲୀ ଭଜା ହେଇଛେ। ଆଜ୍ଞା ଫିର୍ ଏଇଟା ଦହି ଟିକେ ଖାଏମି ବୋଲଛନ୍। ଆର୍ ନିନି ଫୋନ୍ ନେମି ବୋଲି ଜୁଗିଛେ ଟିକେ, ମରିଯିବ। ଏମାନଙ୍କର କଥା କାଣା କହେବ ରେ, ଆମର୍ ଛୁଆ ପିଲାମାନଙ୍କର କଥା। ଭୋକ୍ କଲାନ, ଖାଉଁ। ଭାତ, ଭଜା, ଜହ୍ନି ଭଜା, ଶାଗ୍, କଦଲୀ ଭଜା ତ ମସ୍ତ ଲାଗ୍ବା ପଖାଲରେ। ହେଟା ଫିର୍ ଆଜ୍ଞା ବହିର୍ ବାହାର କରିଛନ୍ ଦହି। ଆଉ ଏଇଟା ଫିର୍ ସିଆଡ଼େ ଖାଇଯିବା, ଏଇଟା ସିଆଡ଼େ ଖାଇଯିବା ଯେ ଫୋନ୍ ନେବା ଆର୍ ଖାଇଯିବା, ତାର୍ ଭୁଜି ସାଙ୍ଗେ ଖାଏବା ତ। କାକେ ଟିକେ ଖାଏମା ରେ? ଦୁଇ ପିସ୍ ମାତ୍ର। ହଉ ତ, ବହୁତ ଜିନିଷ୍ ନାଇଁ। ଥିଲା ବେଲେ ଯାହାକେ ଯେତେ, ଆର୍ ନି ଥିଲା ବେଲେ ଉଇଲ୍ ପଖାଲ୍। ସେ ଉପରକେ ଟିକେ ଆର୍ ବରି ପକେଇଥିନି, କାଲି ଲିଆ ବରି ପକେଇଥିନି। ଆକ୍ଚୁଆଲି ଡେଲି ବ୍ଲଗ୍ଟା ତ ନି କରି କାଲି, ବେଲେ ହେଥିର୍ ଲାଗି ସିନ୍ଦୁର ମାନେ ଇଆଡ଼େ ସିଆଡ଼େ ଲେପ ଲୁପା ହେଇଯାଇଥିସି, ଶୁଇଥିବ, ଉଣ୍ଡିଥିବ ଟିକେ ବେଲେ। ଆରୁ ଇଟା ଲିଆ ବରି ପକେଇଥିଲି ନା, କାଲି ନି ଶୁଖି ପାରଲା, ଶାଗୁ ଶୁଗା ଦିଆ ହେଇଥିଲା ବେଲେ। ଆର୍ ଫିର୍ ଏତ୍କି ବେଲୁ ତ ପୁରା ବାଦଲ କରିକିରି ଭୁରି ଭୁରା ଫିର୍ ହେଇଗଲା କିନି। ଦିନ ସାରା ଖରା ହେଇଥିତା 4-5 ବଜେ ତକ୍ ବେଲେ ଯାହା ତାହା ଶୁଖିଥିତା ବି। ଆର୍ ବେଲେ ଆଜି ଇଟା ପୁରା ଶୁଖିଗଲାନ, ହିଟାମି ବୋଲିକରି ଇଟା ହେଇଛେ। ଆର୍ ଆମର୍ ଇ ଘରର ଲାଗି ତ ଇଟା ଛାଏ ପଡ଼ିଗଲାନ ସବୁ ନି। ହିଆଡ଼େ ଫିର୍ ଆମୁଲ ଶୁଖା ହେଇଛେ କେତେଟି। ଫିର୍ ଇହାଛେ ଦୁଧରା ଆରୁ ରସବରା ଦୁରା କର୍ମା। ବୁଝୁ, ଇନୁ ଗଲେ। ଆଜି ଫିର୍ ମହିରାବଣ ବଧ ହେବା ଆମର୍ ମହିମୁଣ୍ଡା ନାଟଟା, ଫିର୍ ଯିମା ଟିକେ ଦେଖି। ନିନି ତ ପୁରା ଏତେ ବେଲୁ ରେଡ଼ି ହେଲା। ନିନିକେ ଫିର୍ ତଲେ ମକା ସିଝେଇ ଦେଇଛେ। ଯେନ୍ ଟିକେ ମାଟିଆ ଦିଶଲା, ଏଟା ପୁରା ହେଇଗଲାନ, ଏଟା ନି ହେବାର୍। ତାହେଲେ ଆଜି ଶୁଖବା, କାଲକେ ଶୁଖଲେ ଯେ ରେଡ଼ି ହେବା ଏଇଟା। ଯୋଉ ବରି ହିଟୁଁ ଜଲ୍ଦି। ଶାଗୁ ଫିର୍ ନା, ଏଇ ଲିଆ ବଡ଼ିରେ ଦେଲି ଶାଗୁ, ଆର୍ ଟିକେ ଉଗଲି ଯାଇଥିଲା ବେଲେ ଏନ୍ତା କରି ଏଇଟା ପକେଇ ଦେଇଛେ, ମସ୍ତ ହେଇଛେ ପୁରା। କେନ୍ତା ହେବା ଯେ ଫୁଲି କରି। ଲିଆ ବଡ଼ି ବି ତ ପୁରା ମସ୍ତ ହେଇଛେ ଦେଖବାର୍ ଲାଗି। ଫୁଲଲେ ଯେ ଜାଣା ବି ହୁଆର୍ ଖାଇଲେ ଭଲ୍ ଲାଗଲେ ଯେ, ନୁନ୍ ନୁନା ଠିକ୍ ବତ୍ରେ ଲାଗିଥିଲେ ଭଲ୍ ଲାଗ୍ସି। ବି ଚାଟି ହେଇଗଲେ ମରିଯିବାଟା, କେନେ ରଖବ, କାଣା କରବ ଯେ କିଏ ଜାନେ ରେ। ଏଇଟା ଶୁଖେଇଥିଲି ବି ଚାଟି ମାଡ଼ି ଆସିଲେ ନ, ଛାଏଁ ଜାଗା ହେଇଗଲା କିନି। ପୁରା ଏଇଟା ଚାଟି ହେଇଯାଇଛନ୍ ରେ ବାଃ। କୁଲାଥି ଟିକେ ଦେମା, ଖରା ଏତେ ଅଛେ ତାହେଲେ ଏଇଟା ଛାଏଁ ହେଇଗଲାନ ଏଇନେ ବେଲେ କୁଲା ନେ ଦେଇକରି ଆଜବେଷ୍ଟର ଉପରେ ରଖିଦେଲେ କି ବାଡ଼ା ନେ ଦେଲେ ତ ଶୁଖବା ବୋଲଛେ। ମକା ସିଝା ହେଇଗଲା ରେଡ଼ି। ନୁନ୍ ମିର୍ଚା ଟିକେ ଦେମା ରେ, ଭଲ୍ ଲାଗ୍ସି। ରାଗ୍ ରାଗ୍ ଏନ୍ତା ଲାଗ୍ବା। 3:43। କେତେ ବଜେ ଟିଉସନ୍ ଯେ ରେ? 4:30 କେ। ସିଝାରେ ଫିର୍ ନାଇଁ, ଚିନି ବୋଲଛେ ରେ, ନୁନ୍, ମିର୍ଚା ଗୁଣ୍ଡ ଅଛେ କି ନି ଯେ ଦେଖୁଁ ଟିକେ ଦେମା। ଅଛେ, ଅଛେ। କମ୍ ନ ଅଛେ, କମ୍ ରାଗ୍ ଲାଗ୍ବା। ଲେମ୍ବୁ ଟିକେ ଏଟା ଘସ୍ମା ବୋଲଛେ। ଆର୍ ଖାଏମା। ମିର୍ଚା ଗୁଣ୍ଡ ଟିକେ ଦିଅ ରେ, ଭୁରେଇ ଦିଅ ଏଟା ଟିକେ। ଆର୍ ପୁଡ଼େ ଅଛେ ଯେ ପାରମି କେଁ ଥାଉ। ଏଟା ମସ୍ତ ଲାଗ୍ସି ଏନ୍ତା କରି ଖାଏଲେ। ସିଆଡ଼େ ନାଇଁ, ସେ ବିଶାଖାପାଟଣା କେନ୍ କେନ୍ ଆଡ଼େ ଯିବ ବୋଲେ ଏନ୍ତା କରି ଦେସନ୍ ଯେ ଧର। ଏଇଟା କହ ତମେ। ମତେ ତ ଭଲ୍ ଲାଗ୍ସି ବୁଆ, ଏନ୍ତା କରି। କଣ ହେଲା ଗୋ ମା ବୁଢ଼ୀ? ମୁଇଁ ଗୁଟେ ଥି ସରିଲା, କାର୍ ଥି ନି ଦିଏ କେଁ? ନାଇଁ। ଗରମ ଟିକେ ବି ଅଛେ କି ନି? ଆଜି ଇଟା ବରମ୍ ନି ଲାଗେ ଧରି ବଜେଇ ନା ଖାଇତି ତାନେ। ବନେଇ କରିଛି ପାଗ। କାଲକେ ତ ନି କରୁଁ। ନା। କାଲକେ ଗୁରୁବାର ଯେ କରବି, ନାଇଁ କରୁଁ। କେତେ ତାରିଖ ସରବା ନା? କୋନ୍ ଦିନ ସରବା? କାଲକେ ତ ନି କରୁଁ। କୋନ୍ ଦିନ କରବି? ଦୁଦୁରା ଛନା ଆର୍ ମୁଗ୍ ଟିକେ ନା ଅଧିକା ହେଇଗଲା ଦୁଦୁରାରେ ବେଲେ ଟିକେ ଏନ୍ତା ହେଇଯାଉଛେ। ବେଲେ ମୁଗ୍ ବେଶୀ ହେବାର୍ ନାଇଁ ନ ଦୁଦୁରା ପିଠାରେ, ତାର୍ ମାନେ ଏଇଟା। ଏଇଟା ଫିର୍ ସେ ଏଇଟା ଚିନି ଶିରାରେ ପକା ହେବା, ବରା ଟିକେ କରାହେବା। ଚୁଲି ଏଇଟା ଧରେଇଦେଲେ ହେଇଯାଏସି କିନି ବଢ଼ିଆ, ହେଥିର୍ ଲାଗି ଚୁଲି କରିଦଉଛେଁ। ଏଇଟା ଆର୍ ଏଇଟା ବାବୁକେ ନେଇ ଦେବାର୍ ଲାଗି ହଷ୍ଟେଲ୍, ତାର୍ ନାନୀମା ଥିଲେ ଯିବି। ଏଇଟା ଫେର୍ ରସବରା ଟିକେ କର୍ମା ହେଟା। ଏଥେନର୍ଟା ଜୁଇ ନି ଜାଲବାର୍ ନା, ଛୋଟ୍ ଛୋଟ୍ ହଉ ବୋଲଛେଁ, ଭିତର୍ ଭିତରା କଞ୍ଚା ରହେଲେ କାଁ ବୋଲି ଟୁଚକୁନୁ ଟୁଚକୁନୁ କରି ଦଉଛେଁ। ଏଇଟା ଫିର୍ ମୋର୍ ବରା ଛନା ଷ୍ଟାର୍ଟ ହେଇଗଲାନ। ଇଆଡ଼େ ଫିର୍ ଚିନି ଶିରା ବସେଇଛେଁ ଏଇଟା। ମୋର୍ ରସବରା ବି ହେଇଗଲାନ ରେଡ଼ି, ଆର୍ ପୁରା ମସ୍ତ ହେଇଛେ ଭଲିଆ ତ ଲାଗୁଛେ। ତ ଏତ୍କି ଅଛି, କରିଦଉଁ। କେନି କି ଏଇଟା ଡ୍ୟୁଟି ପଡ଼ିଛେ? ପୁରା ମସ୍ତ ହେଇଛେ। ଆରୁ ଯେ ହେଟା ଦୁଦୁରା ଇଆଡ଼େ, ଆର୍ ହେଟା ଖାଇ ସାରଲିନ, ହେତ୍କି ଫିର୍ ଅଛି ତେ। ବାବୁକେ ଫିର୍ ନେଇ ଦିଆ ହେବା କାଲକେ ହଷ୍ଟେଲକେ, ଫ୍ରିଜ୍ ନେ ରଖି ଦେଇଥିମା। ଟେଷ୍ଟ କେନ୍ତା ଲାଗୁଛେ ନି ଜାନବାର୍, ତେଲ୍ ଜାନମା, ଆରୁ ଟିକେ ଥଣ୍ଡା ହଉ ବା। ରସବରା ତ ପୁରା ଚଟ୍ କରୁଥିସି। ମୁଇଁ ଇଟା ନି ମୁହଁ ଟିକେ ଧୋଇଲି ଭଲ୍ ଲାଗ୍ବା ବୋଲି, ରାପି ଟିକେ ହେମା, ଆଜି ନାଟ୍ ଟିକେ ଫିର୍ ଦେଖି ଯିମା କିନି। ଇଆଡ଼େ ଫିର୍ ଇଟା କିଏ ନିନ ବେନିଆ ପଲେଇଛେ। ଟେଷ୍ଟ ବି ପୁରା ମସ୍ତ ଅଛେ। ସୋର୍ କାଲକେ ବିହାଘରଟେ ଯିବାର୍ ଲାଗି। ଆର୍ ନି ନି ସାର୍ଟ ପ୍ୟାଣ୍ଟ ତ ପୁରା ନି କହନ ହେଟା। କାମ୍ ସରାଲେ ଜଲ୍ଦି ବୋଲିକରି ଇଟା ଘର୍ ବି ପୁଛି ଲାଗ୍ସି ବେଲା ପୁଛି ଲାଗୁଛେ। ମୁଇଁ ବେସିନ୍ ସଫା କରମି, ମୁଇଁ ଖୁରିକିନା ମାଜଲା ବେଲେ ତାମନା ଇଟା ଖାଇଲା ଜାଗା ପୁଛି ଲାଗୁଛେ ବୁଆ। ଯେତେ ବି ଜୋସ୍ ଥାଉ ନାଟ୍ ଦେଖା ରେ ମା। ଠିକ୍ ଅଛେ, ବାହାରି ଯାଉଁ ଯିମା। ସବୁ ଖାନା ପିନା ସରଲା, ଫିର୍ ନାଟ୍ ଦେଖି ବାହାରିଲୁ। ଆଜି ଡେଲି ବ୍ଲଗ୍ ଭିଡ଼ିଓ ଏତ୍କି ନ ଫ୍ରେଣ୍ଡସ୍, ରହୁଛେଁ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଫିର୍ ଭେଟ୍ ପଡ଼ମା ନାଟ୍ ଦେଖାନେ ମହିରାବଣ ବଧ ଠାନେ, ଠିକ୍ ଅଛେ। ଡେଲି ବ୍ଲଗ୍ଟା ଏତ୍କି ତାର୍ ମାନେ।